ଆମେ ବାୟନମୁଡ଼ା ଗାଁରେ ପହଞ୍ଚି ଆସିଛୁଁ। ବାୟନମୁଡ଼ା ଗାଁରେ ଦେଖ, ଏତେ ଜୋରେ ବର୍ଷା ହଉଛେ ଯେ ପୁରା ଡୁଲି ଡାଙ୍ଗରି ସବୁ ଇଟା ପେକ୍। ତ ଦେଖ, କେତେ ଜୋରେ ବର୍ଷା ହେଇଛେ, ଦେଖ ଭାବ, ପୁରା ସବୁ ଇନର୍ ସବୁ ପୁରାପୁରି ଧାନ୍ ଚାଷ୍ କାଁ କାଣା ମାନେ ସବ୍ ପେକ୍ ହେଇଯାଇଛେ। ଇଟା ପୁରା କେତେ ଦେଖ, ପୁରା ସବୁଆଡ଼େ ପୁରା ପାଣି ଉପରେ ପାଣି ଏ। ତ କେନ୍ତା ଲାଗୁଛେ ପୁରା, ମୁଇଁ ତ ପୁରା ଭିଜି ଗଲିନ। ବାଟେ ଯାଉଥିନୁ, ଦେଖବାର୍ ଲାଗି ଭଲ୍ ଲାଗଲା, ତ ଇନ ଗୁଟେ ଭିଡିଓଟେ ବନେଇଦେଲି। ଆଉ ସେ ଆଡ଼େ ଦେଖ, ଯେନ୍ଟା କି ଇଆଡ଼େ ପୁରା ଝୁରି ମାନେ ବହୁତଟେ ମାରୁଛନ୍, ଦେଖ ସେ ହେଟା ସାଇଡ୍ ଆଡ଼କେ ଆମେ ଆଗକେ ପଲେଇ ଆଇଲୁନ, ବଟ୍ ପାଖକେ ନି ଯାଉନ, ଲେଟ୍ ହେବା ଆମକେ, ଫିର୍ ରିଟର୍ନ କରବାର ଅଛେ। ତ ଦେଖ, ଏଟା ଭାଇଟା ଇନ ଅଟକିଛେ, ଦଦା ଏ, ଭାଇ ନି ସେ, ସେମ୍ ଟା ଇନ, ସମାନ ଟା ଇନ। କେତେ ଜୋରରେ ପାଏନ୍ ବର୍ଷୁଛେ ଏ ଜାଗାରେ, ଦେଖ, ପୁରାପୁରି ଗଜବ ଲାଗୁଛେ, ପୁରା ବହୁତ ପାଏନ୍ ଏ। ତ ଏଇଟା ଦେଖ, ପୁରା ବାୟନମୁଡ଼ା ଗାଁଟା ପୁରା ବୁଡ଼ି ଗଲା ବାଗିର୍ ଲାଗୁଛେ, ଏତେ ଜୋରରେ ବର୍ଷା ହେଇଛେ। ସବୁ ଇଟା ଜୋରେ କି କାଣା ଯେ କି ଜାନେ ନାଲି ଭାଇ। ତ ବହୁତ ଜୋରେ ବର୍ଷା ହେଇଛେ ରେ ଭାଇ, ପୁରାପୁରି ନି କହନ। ପୁରା ବନ୍ୟା ଏ, ବନ୍ୟା ଏ ପୁରା। ଦେଖ କେନ୍ତା ପୁରାପୁରି ସେ ପାଏନ୍ ଟୁଡ଼ି ନେଲା ବାଗିର୍ ହେଇଯାଇଛେ ପୁରା, ଯେତେ ଜୋରେ ବି ବର୍ଷୁ ପାଏନ୍। ହାଏ ଫ୍ରେଣ୍ଡ, ବର୍ତ୍ତମାନ ଏବେ ଆମେ ଏଇଟା ହେତାରେ ଅଛୁ, ତ ଭିଜି ଗଲିନ, ଏତେ ଜୋରେ ପାଏନ୍ ବର୍ଷା ହଉଛି। ତ ଏଇଟା ମୁଇଁ ଜୋରରେ ଅଟକି ଯାଇଛେଁ, ଜୋର ନ ଦେଖି ପାରୁଥିବ କେନ୍ତା ଆସୁଛେ ପାଏନ୍, ପୁରା ମୁଡ୍ କିନ୍ଦରେ ଯିବା। ଯେନ୍ଟା କି ଦେଖ କେନ୍ତା ଆସୁଛେ ପାଏନ୍, ପୁରା ଜବରଦସ୍ତ ଆସୁଛେ ରେ ଭାଇ, ପୁରା ନି କହନ। ଦେଖ ପୁରା ପେକା ପେକ୍, ପୁରା ଗୁଟେ ବର୍ଷାରେ ପୁରା କେନ୍ତା ଆସୁଛେ। ତ ଇହାଦେ ସେ ଦେଖ ସେ ଭାଇଟା, ଓ क्या कर रहा है, ପେଣ୍ଟ ପାଲଟୁଛେ, ହାଫ୍ ପ୍ୟାଣ୍ଟ ପିନ୍ଧୁଛେ ବୋଇଲେ ଯେ ମୁଇଁ ଭିଜି ଗଲିନ। ଦେଖ ପୁରା ସେଟା ଆମର୍ ଗାଡ଼ିଟା ହେନ ଅଛେ। ରାସ୍ତା ଇଆଡ଼େ ପଦମପୁର ରାସ୍ତା, ସିଆଡ଼କେ ପାଟନାଗଡ଼। ତ ବହୁତ ଭଲ୍ ଲାଗୁଛେ। ତ ଠିକ୍ ଅଛେ ଭାଇ, ବର୍ଷା ହଉଛେ, ଫେର୍ ଯାଇକରି ଫିରବାର ଅଛେ। ତ ଏତ୍କି ଭିଡିଓ ଥିଲା। Thank you so much, ମୋର ଭିଡିଓ ଯେ ଯେ ଦେଖୁଛ ତାକର୍ ଲାଗି।